ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମର ଚ୍ୟାନେଲ୍ ଝୁମି ସୁମି ବ୍ଲଗ୍‌କେ ଆପଣମାନଙ୍କର ବହୁତ ସାରା ସ୍ୱାଗତ। ଆର୍ କାଲି ରାତିରେ ବିରି ଆର୍ ଚାଉଲ ବତୁରେଇ ଦେଇଥିଲା। ଏ ସକାଲୁ ବାଟିକିରି ଏଇଟା ଚକେଲ ବନେଇ ସାରିଲାନ ଅଧା। ମୋର୍ ବାପା ଖାଇଲେନ। ଆରୁ ଯେ ସେ ଉଷା ନାନୀ ଯେନ୍ କାମ କରି ଆଏସି, ସେ ଖାଏଲାନ। ଚନ୍ଦ୍ରିକା ସ୍କୁଲ ଗଲା କିନି, ସେ ଖାଏଲାନ। ଆରୁ ଏହେଦେ ଆର୍ ନି ବନେଇନ ବୋଲଛେ, ଫେର୍ ସମସ୍ତେ ଆଏଲେ ଯେ ଫେର୍ ବନାବା। ତାହାକେ ବନେଇକି ଥୁଇ ଥାରି ବେଲେ ନି ବୋଲସି। ଫୁଟି ଯାଇଥିଲାନ, ତାରପରେ ଚାଉଲ ଲଗେଇଦେଲା ଏଇଟା। ଏଇଟା ଦାଇଲକେ ଭାଜି ଦଉଛେ, ତାରପରେ ଲଗାବା। ଆର୍ ଦିନେ ଦିନେ ହରବର ଥିଲେ କିନି କଞ୍ଚା ଦାଇଲକେ ଲଗେଇ ଦେସି, ବେଲେ ଆଜି ମୁଗ୍ ଦାଇଲ କିନି ତାହାକେ ଟିକେ ଭାଜି ଦଉଛେ। ଆର୍ ଭିଡ଼ିଓ କାଣା କରବି ବି, ଏତେ ଜୋର ଖରା ହଉଛେ ଯେ କିନି ପୁରା ଫୋନ୍ ତାତି ଯାଉଛେ, ହେଥିଲାଗି କରି ନି ହେବା ସବୁ ଯାକ। ହଁ, ଆଲୁ ତରକାରୀ କରବୁ। ହଁ। ଏଇଟା ଦେଖୁନ୍, ଭେଣ୍ଡିକେ କିନି ଛୋଟ ଛୋଟ କରି କାଟିଦେମି ବେଲେ ତାହାକେ ବେସାର କରବା। ଆରୁ ଆଲୁ ତରକାରୀ ଟିକେ ରାନ୍ଧମି ବୋଲଛେ। ହଁ। ମୁଇଁ କାଟିଦେନି ଭେଣ୍ଡିକେ, ଆଉ ଏଇଟା ଖାଲି ବେସାର ଦେଇକି ରାନ୍ଧିଦେବା। ଆର୍ ଦାଇଲ୍ ବସେଇ ଦେଲାନୁ, ଆର୍ ଇଆଡ଼େ ଚକେଲ ବନଉଛେ। ଗରମ ନି କରବାର୍ ତାହେଲେ ଅଛି ଏଟା। ଉପରେ ଥୋଇଦେବେ, ଛିଡ଼ି ଯିବା ନାଇଁ। ଦେଖୁନ୍, ଜିରା ଟିକେ ଦେଇଦେଲି, ତାରପରେ ପାତଲଘଣ୍ଟାକେ ଦେଇଦେଲି, ଯେନ୍ତା ଏଇଟା ହେଇଗଲା। ତାରପରେ ଏଥିରେ ହଲ୍ଦି ଏକା ଦେଇଦେଲିନ, ନୁନ୍ ଦେଇଦେଲି, ମିର୍ଚା ଟିକେ ଦେଇଦେଲି। ଏଇଟା ରାଗ୍ ମିର୍ଚା ନି ସେ କିନି, ବେଲେ ସାଧା ମିର୍ଚା। ଦେଖୁନ୍, ତାହାକେ ପୁରା ଭଲ୍ ଭାବେ ଘାଣ୍ଟି ଦେନି, ଯେନ୍ତା ସଫ୍ଟ ହେଇଗଲା। ପୁରା ବିଲି ଗଲା ପରେ ତାରପରେ ଯେ ମୁଇଁ ବେସାର ଦେଲି। ଆର୍ ଏଥର ମୋର୍ ପାଖେ ଜିରା ଥିଲା କିନି, ମୁଇଁ ହେଥିର୍ ଲାଗି ଜିରା ପରଝିଲି, ନାଇଁ ହେଲେ ସୁର୍ଷୋ ଟିକେ ବି ପରଝି ଦେସିଁ ଯେ, ଜିରା ଟିକେ ଯଦି ବେସାର ରାନ୍ଧବେ ଆର୍ ପରଝିବେ ବେଲେ ଭଲ୍ ଲାଗ୍ସି। ଆର୍ ଜହ ଝୋଲ୍ କଲେ ବି ଭଲ୍ ନି ଲାଗେ, ହେଥିର୍ ଲାଗି ଏତ୍କି ଦେଲି। ଆଉ ଟିକେ ପାଏନ୍ ଦେମି ଏଥିରେ। ତାହିଁରୁ ଭେଣ୍ଡି ଦେଇ ସାରସିଁ, ଆର୍ ଯେତେ ପାଏନ୍ ଲାଗ୍ବାର୍ କଥା ଦେଇଦେମି ବଏଲି। ଆର୍ ଦେଖୁନ୍, ମୁଇଁ ଜହ ପାଏନ୍ ବି ନି କରେଁ, ଆର୍ ଯେତେ କମ୍ ପାଏନ୍ ଦେବେ କିନି, ଜହ ଭଲ୍ ଲାଗ୍ସି ସେଥିର୍ ଲାଗି। ଦେଖୁନ୍, ହେଇଗଲା। ଆଲୁକେ ଏନ୍ତା କରି କାଟି ଦେଇଛେ, ଏଟାକେ ଖାଲି କିନି ଝୋଲ୍ କରିଦେବା ପରେ। ଆର୍ ଆଜି ତ ଶାଗ୍ ସୁଗ୍ ବିକି ନି ଆନବାର୍, କେତେବେଲେ ଆନବା କି କାଣା ଯେ କିଏ ଜାନେ। ଆନଲେ ଫେର୍ ସେଟା ବି ଆପଣମାନଙ୍କର ସାଙ୍ଗେ ସେୟାର କରମି। ପ୍ରେସରରେ ଟିକେ ସିଝେଇ ଦେବା, ବେଲେ ଟିକେ ଟିକେ ନୁନ୍ ଆର୍ ହଲ୍ଦି ଦେଇ ଦେଇଥିବା, ସିଝେଇ ଦେବା କିନି। ନୁନ୍ ଟିକେ ନ ଦେଇଦେଲା ଦେଖୁନ୍, ଟିକେ ନ ହଲ୍ଦି ଦେଇଦେବା ଦେଖୁନ୍। ଆର୍ ଏଇଟା କିନି ପତଲା ପତଲା କାଟିଛେ ବେଲେ ଜଲ୍ଦି ହେଇଯିବା। ରାନ୍ଧବାଟା ପଛେ ଆରମ୍ଭ କରିଦେଲାନ, ଆର୍ ଆମରଟା ଚକେଲ ନି ବନାବା, ତାହେଲେ ଫେର୍ ସମସ୍ତେ ବସିଥିଲେ ଚକେଲ ବନାବା ପରେ। ଦେଖୁନ୍, ତେଲ୍ ଟିକେ ଦେଇଦେଲା, ସୋରଷ ଟିକେ ଦେଇଦେଲା, ଆର୍ ମସଲା ତ ଆମେ ବାଟଲାଟା ରଖିଥିସୁଁ। ଦେଖୁନ୍, ଦେଇଛନ୍ ବୋଲିକରି ଚନ୍ଦା ଜଷ୍ଟ ଦେଇଛେ ଏଟା କହିକରି। ହଁ, ଆଉ ସେ ତାକେ ଫୋନ୍ରେ, ମୋବାଇଲରେ ପଠେଇ ଦେଇଛନ୍ ଯେ, ହ୍ୱାଟ୍ସଆପ୍ରେ। ଯେନ୍ ଗରମ ଲାଗୁଛି, କାଣା ହେଲେ ମୋବାଇଲ ଏତେ ଜୋର ତାତି ଯାଉଛି ଯେ କିନି ମତେ ଡର ଲାଗି ଯାଉଛି, ଭିଡ଼ିଓ କରୁଥିମି ଆର୍ ଫାଟି ଯିବା କାଁ ବୋଲିକି। ଅଏଲ୍ ଭାଜୁଛେ, ଆର୍ ଟିକେ ହେବା ତେ। ଆରୁ କିନି ମୋବାଇଲ ଏତେ ଜୋର ଗରମ ହଉଛେ, ଏତେ ଜୋର ଗରମ ହଉଛେ ଯେ କିନି ଭିଡ଼ିଓ କରବାର୍ ଲାଗି ଡର ଲାଗି ଯାଉଛି, ମୋବାଇଲ ଫାଟି ଯିବା କାଁ ବୋଲିକରି। ହଲ୍ଦି ଟିକେ, ମିର୍ଚା ଗୁଣ୍ଡ, ରାଗଟା କି ମିଶେ, ରାଗଟା କମ୍ ଦେ। ଆମର୍ ପୁଚୁ ଲାଗି କିନି ଖାଇ ନି ପାରେ, ରାଗଟା କମ୍ ଦେ, ବୁଝଛ। ଦେବା ମସଲାକେ। ପୁଚୁ ଶୁଇଛେ ଯେ ତାହାକେ ବେଟି ଆନିଛେ। କେତେବେଲେ ତକ୍ ଶୁଇବୁ ବୋଲି। ଏଇ ଗଲ, ମମି, ମମି ଗୋ, ମମି। ନି ଉଠବା ତାହେଲେ, ଝୁମରା ଲାଗୁଛେ ତାହେଲେ ତାହାକେ। ଦେଖ ଛୁଆ, ଦେଖ ରେ, ଦେଖ ରେ। ଆର୍ ଶୁଇବୁ ତାହେଲେ ଫେର୍? ଭାତ ରନ୍ଧା ହେଇ ସାରିଲାନ, ଖାଇବୁ ଯା।